ଆମ ବନେଇଦେମି। କରୁଛି। ହଇ, ହେଟା ଯେ ରହ, ମୁଣ୍ଡଟା ରାଖସି। ଖୁଏଇ ଦେ। ଇଟା କାଁ ପିଠା କି? ଚକେଲ୍। ଚକେଲ୍ ପିଠା ଇଟା। ଆଉ ସେ ଲସୁନ୍‌ର ପିଠା ବୋଲୁଥିଲୁ ଯେ? ଏଇଠି ମମ୍ମି କ୍ଲାସ୍ ଯିବା ପାଇଁ ରେଡ଼ି ହଉଛନ୍ତି। ଆଉ ଏଇଟା ହଉଛି ଲେସୁନ୍ ପତର୍, ଯେନ୍ଟାକି ପିଠା ହେବା। ଦେଖା। ଆଉ ଏଇଟା ଚାହା ତିଆର ରେଡ଼ି ହଉଛେ। ଟାଇମ୍ ହେଇଛେ ଏଛେନ୍, କେତେ ଟାଇମ୍ ହେଇଛେ? ଟାଇମ୍ 9:30 ହେଲାନ, କିନ୍ତୁ କେହି ନାସ୍ତା ନିହା କରତ୍। ସମସ୍ତେ ବିଜି ଅଛନ୍ ନାସ୍ତା, ଆଉ ଅଧା ଅପେକ୍ଷାନେ ବି ଅଛନ୍। ସେଇଟା ସମସ୍ତେ ଅପେକ୍ଷାରେ ଅଛନ୍ତି। ଜୟ ଜଗନ୍ନାଥ, ଜୟ ମା ସମଲେଇ। Welcome to our YouTube channel Soubhagini NK Sambalpuri vlog. ଆଉ କେନ୍ତା ଅଛନ୍ ଆପଣମାନେ? ମୁଇଁ ତ ବହୁତ ଭଲ୍ ଅଛେଁ। ଭଗବାନ କରୁନ୍ ଆପଣମାନଙ୍କୁ ସମସ୍ତଙ୍କୁ ଭଲ୍ ରଖୁନ୍। ଇଟା ହଉଛେ ମୋର୍ ଦିଦିର ଚ୍ୟାନେଲ୍, ଯେନ୍ଟାକି ଆପଣମାନେ ସମସ୍ତେ ଦେଖୁଛନ୍ ଆଉ ମୋର୍ ଦିଦିକେ ସମସ୍ତେ ପ୍ୟାର୍ ଦଉଛନ୍। ତ ଆଜିକା ମୋର୍ କ୍ଲାସ୍ ସସ୍ପେଣ୍ଡ ଅଛେ, ଯେନ୍ଟାକି ମୁଇଁ ଆଜି କ୍ଲାସ୍ ନାଇଁ ଯାଏ। ଆମର୍ ଜୁନିୟର୍ ମାନକର୍ ଏକ୍ଜାମ୍ ଚାଲିଛେ, ତ ମୁଇଁ ଭାବଲି କି ଆଜିକା ମୋର୍ନୁ ଷ୍ଟାର୍ଟ ହଉ। ତ ଏବେ 9:30 ହେଇଛେ, ଯେନ୍ଟାକି ମୁଇଁ NCC କ୍ଲାସ୍‌ନୁ ପଲେଇ ଆସ୍ଲିନ। ଆଉ ଏଛେନ୍କା ଆଜିର୍ ଭିଡ଼ିଓ ଯେନ୍ଟା ବି ହେବା, ଆପଣମାନେ, ମୁଇଁ ଦେଖାମି କି କାଣା କାଣା ହଉଛେ, ତ ପ୍ଲିଜ୍ ଆପଣମାନେ ମୋର୍ ସାଙ୍ଗେ କଣ୍ଟିନ୍ୟୁ ରହୁତ୍। ଆମେ ଭିତରକେ କିଏ କାଣା କରୁଛନ୍, ଚାଲୁନ୍ ମୁଇଁ ଦେଖାମି ଆପଣଙ୍କୁ। କାଣା କରୁଛ ମାମା? ବାପା। ବାପା ସାଙ୍ଗେ ଅଛ? ମାମ୍ ଖାଉଛେ। ନାସ୍ତା କରୁଛ? 9:30 ହେଲାନ, ନାସ୍ତା ନାଇଁ କରିଥି। ହଁ। ଦେଖେଇ ଦଉଁ କାଣା ଖାଉଛୁ ଯେ। କାଣା? ଚକୁଳି ପିଠା, ନାଇଁ? ବାପା ନା। ଏବେ ଢୁକମା ରୋଷେଇ ଘର୍, ଯେନ୍ଟା କି ମୋର୍ ଦିଦି, ବଡ଼୍ ଦିଦି, ସେ ରୋଷେଇ କରୁଛନ୍। ରୋଷେଇ ତ ନାଇଁ କରବାର୍, ଏବେ ନାସ୍ତା ସେ କରୁଛେ। ତ ସେ ନାସ୍ତାନେ କାଣା କାଣା କରିଛେ ଟିକେ ଯାଉଁ ଜାନ୍ମା। ଏଇଟା ଚକେଲ୍ ପିଠା, ଆଉ ଚକେଲ୍ ପିଠା ଖାଲି କରବୁ ଭେଲ୍, ଆଉ ଚାହା, ତାର୍ ସାଙ୍ଗେ ଚଟନି କରାହେଇଛେ, ଆଉ ତାର୍ ସାଙ୍ଗେ ଆଉ ଗୁଟେ ବି ଚକେଲ୍ ପିଠା, ଯେନ୍ଟାକି ସେଟା ଲେସୁନ୍ ପତର୍ ଥି ତିଆର୍ ହେବା, ଲେକିନ୍ ସେଟା ନିହା କରାହୁଏ। ଆପଣମାନେ କେଭେ ଏଇଟା ସେ ଲେସୁନ୍ ପତର୍, ଆପଣମାନେ ଯଦି କେବେ ଟ୍ରାଏ ନି କରି ତ ପ୍ଲିଜ୍ ଟ୍ରାଏ କରୁନ୍। ଲେସୁନ୍ ପତର୍ ସାଙ୍ଗେ ପିଠା, ମାନେ ଲେସୁନ୍ ପତର୍‌ର ପିଠା ଭଲ୍ ଲାଗ୍ସି ବୋଲି ତ, ଭଲ୍ ଲାଗ୍ସି ବୋଲି ସମସ୍ତେ ନାଇଁ, ଆମେ ତ ଖାଏସୁଁ, ଲେକିନ୍ ଆପଣମାନେ ଯଦି କିଏ ଟ୍ରାଏ ନି କରି ତ ପ୍ଲିଜ୍ ଟ୍ରାଏ କରୁନ୍। ଏଛେନ୍ ଦିଦି ପୂଜା କରୁଛେ। ଏବେ ପ୍ରୀତିର କ୍ଲାସ୍, ସେ ଯିବାର୍ ତାର୍ ଟାଇମ୍ ହେଲାନ, ଯେନ୍ଟାକି ସେ ପୁରା ରେଡ଼ି ହେଇସାରିଲାନ। ବେଟା, ତୁ କ୍ଲାସ୍ ଯିବୁ? ତୋର୍ ଏକ୍ଜାମ୍ ଅଛି କି? ହଁ। ସେ ରେଡ଼ି ହେଲାନ, ଏବେ ସେ ଯିବା। ଏବେ ଜିଜୁକେ ମୁଇଁ ଉଠାମି। କାଇଁ ଯାଇଥିଲ ଗୋ? କାଇଁ ଯାଇଥିଲ? କିଛି ନାଇଁ, ଯାଅ। ଜିଜୁକେ ଉଠାମି। ମତେ ରାଗି ପାରତ୍, ଡର ଲାଗ୍ସି। ଉଠ, ଉଠ ଜିଜୁ। ମା, 10 ବାଜିଲାନ। 11 ବାଜିଲାନ। ବାଜୁ। ତୁଇ ଏଠି ଭିଡିଓ କରି ମୋବାଇଲ ଲଗାচ্ছি। ଶୋ ଯାଇଥିଲି। ମୁଇଁ ଜିଜୁ ଘରକୁ ଉଠାଲି, ଲେକିନ୍ ସେମାନେ ଉଠଲେ ନାଇଁ। ଦେଖଲା ତ କେନ୍ତା କହେଲେ ଯେ ଜାନି ପକାଲେ କି ମୁଇଁ ଭିଡ଼ିଓ କରିଥିଲି ବୋଲି, ତ ଆଉ ତାକୁ ନାଇଁ ଯାଏ, ନାଇଁ ହେଲେ ମତେ ଗାଲି କରବେ। ତ ଏଛେନ୍ ଦେଖମା କି କିଏ କାଣା କରୁଛେ ଆଗକେ। ମୋର୍ ସାଙ୍ଗେ ଏନ୍ତା କଣ୍ଟିନ୍ୟୁ ରୁହ ତ ଆପଣମାନେ, ମୁଇଁ ଦେଖଉଛେ କି କାଣା କରୁଛନ୍। ଆଚାର। ଧର। ଲେ, ମୁଇଁ ବି ଖାଇମି ଗୋ। ଦିସ୍ତ ନାଇଁ କେ? ଧର। ଏଇଟା ଖାଇବ କି? ଫେକି ଦେଇକି ଆଉଛି କିଏ? ସଭେ ପଲେଇ ଆଇଲ ବୋଲୁଥିବା। ଓ। ମିନି ବେଟିଟା ଖାଇ ଦଉଛେ। ସ୍ୱାଦିଷ୍ଟ। ହେଲା କେମିନି? କେନେ ଯାକେ ବିଟେ? ହେଲା କେ ରେ? ଧର। କାଁ ବୁଲୁ, ଆଉଥରେ କହ, କାଁ ବୁଲୁ? ନେ, ନେ, ବାଲ୍ଟି ନେ, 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 ତାର ହାତ ଛିଆଁ। ପଥୁ। ପକେଇଦେବା। ଦେ। ଅଧା ବୁକି ଦେ। ବାପା ନେ ବଇଛନ୍। ବାପା। ଶାଗ ଡୁଲମା ଯାଉଛି। ମୁଁ କାଁ କଲି? ମୁଁ କିଟା କଲି ମାମା? ନାକଟା ଦେଖ। ନାକ ପୁଛି ଦେ, ପୁଛି ଦେ। ଯୋ ଶାଗ ତୁଲି ଯିମା। ଚଲୋ, ବାହାରେ ଯିମା, ଯୋ ବାପାକେ ଡାକ। ଚାଲ ଯାଅ। ମିନି ରାନ୍ଧବା ପରେ। ଆମେ ଖାଇବା। ମିନି ରାନ୍ଧବା। ମିନି ରାନ୍ଧବା। ଯା, ବାହାରେ ବୁଲି ଯା। ବାପାକେ ଡାକ, ବଇଛନ୍ ଦୁଆରେ। ଆସ। ସମସ୍ତେ ନାସ୍ତା କରି ସାରଲୁନ, ଆଉ ବଡ଼ ଦି ଅଛେ, ଯେନ୍ଟା କି ସେ କାଁ କରୁଛେ, ସେ ଏବେ ପିଠା କରୁଛେ, ତାର୍ ଲାଗି ସେ ଏବେ ଖାଏବା। ହଁ, ଦିଦି ଆଉ ଜିଜୁ ଦୁଇଟା ଖାଏବେ। ଆଉ ଏଛେନ୍ କା ଆମେ ଶାଗ୍ ତୁଲି ଯାଉଛୁଁ, ତ ଚାଲୁ ଯିମା। ଇଆଡ଼େ ବାରି ଅଛେ, ତ ଆମେ ଏବେ ଶାଗ୍ ତୁଲି ଯିମା। କାଁ କଲ? ହଁ, ମୁଇଁ ବନାମି ଯେ ମୋର୍ ଫୋନ୍ଟା ଠିକ୍ ହଉ। ଇଟା ହଉଛେ ଆମର୍ ବାଏର୍। ଆଉ ଏଛେନ୍ ଆମେ ଶାଗ୍ ତୁଲମୁ। ଓହୋ, କାଲି କରାହେଇଥିଲା। ଇଟା ହଉଛେ ମୁନଗା ଶାଗ୍। ଇଟାକେ ମୁନଗା ଶାଗ୍ ଏଛେନ୍ ତୁଲମୁ ଆମେ। ଯାଉଁ ଗୋ ତୁଲୁଁ। ଇଟା କାଏଁଟା କି ଇଟା? ଇଟା ଉଇଲ୍ ଗଛ୍। ଉଇଲ୍ ଗଛ୍ ଭିତରେ ବି ବହୁତ ପ୍ରକାର ଗଛ୍ ବଢ଼ି ଯାଇଛେ, ମାନେ ଶାଗ୍ ମାନେ, ସେଟା ଖାଲି ଭାଜି ଶାଗ୍, ଆଉ ମୁଇଁ ଟିକେ ଚିହ୍ନିନି ଇଟା କାଏଁ ଶାଗ୍ ଏ ଯେ। ଦେଖ ନାଇଁ, ଶୀଘ୍ର, ଅତି ଶୀଘ୍ର କର। ହେନେ ଆମର୍ ଗୁଟେ ପାଣ୍ଡା ଜିଜୁ ଅଛନ୍, ଯେନ୍ଟାକି ମୁଇଁ ଦେଖାମି, ସେ ମତେ ଗାଲି କରବେ, ଫିର୍ ବି ଦେଖାମି। ପାଣ୍ଡା ଜିଜୁ। ସେ ଏଛେନ୍ ଉଠଲେ, 11 ବାଜିଛେ। ସେମାନେ ଏଛେନ୍ ଉଠିଛନ୍, ବ୍ରଶ୍ କରୁଛନ୍। ଆଉ ବ୍ରଶ୍ କରି ସାରବେ ଆଉ ଖାଇବେ ନାସ୍ତା ଦିଦି ସାଙ୍ଗେ। ତ ଇଟା ହଉଛେ ଆମର୍ ଗଛ୍, ସଜନା ଗଛ୍। କିଏ ଚଢ଼ବା? ବାଘ। ଆସ ତ ଧର। ମୁଇଁ ଛିନ୍ମି ପରେ, ନହେଲେ ଛିନ ତମେ। ହେନ କାହେ ପାଉଚ୍ ବାଲାଟେ ଲଗେଇ ଦିଅ ବେଲେ ମୁଇଁ କରି ପକାମି। ଆ ଦିଟା ଇଟା ସିଢ଼ି। ତମେ ଟିକେ କରିଦେଲେ କାଁ ଆସି ନା କି ଗୁଟେ। ଫାଇନାଲି ଆମେ ଏବେ ଶାଗ୍ ଆନ୍ଲୁ ଘରକେ, ଗଛ୍ ତୁଲି କରି। ଆଉ ଶାଗ୍ ତ ଦେଖୁଥିବେ କେତେ ଅଛେ, ଲେକିନ୍ ଏତେ ଭିତରେ ଆମେ କେତେଟାକେ ବାଛମୁ, କାଁ ହେଲା ଯେ କି ଅଧା ବୁଢ଼ା ଅଛେ। ଆଉ ସେଥି ଭିତରେ ବୁଢ଼ାକେ ଆମେ ଅଲଗେଇ କରି ତାର୍ କଅଁଲିଟାକେ ରୋଷେଇ କରାହେବା। ଆଉ ଯଦି ବୁଢ଼ାକେ ରୋଷେଇ କଲେ ଭଲ୍ ନାଇଁ ଲାଗେ, ହେଥିଲାଗି ବଛା ହଉଛେ ଶାଗ୍କେ। ତାର୍ ପରେ ବି ଆଉ ଅଲଗା କାଣା କାଣା ରନ୍ଧା ହେବା, ସେଟା ଦିଦି ରାନ୍ଧବେ। ତ ମୁଇଁ ଆପଣମାନଙ୍କୁ ମୁଇଁ ଦେଖାମି କି କାଣା କାଣା ରୋଷେଇ କରାହେବା ଯେ। ତ ଏଛେନ୍ ଆମେ ଶାଗ୍ ଚତ୍ରେ ସାରିଥିଲୁ, ଆଉ ଏଛେନ୍ ମତେ ଦିଦି ଡାକୁଛେ, ଖଟା ନେ କାଣା କାଣା ପଡ଼୍ସି ଯେ ହେଟା କାଟିକେ। ତ ମୁଇଁ ଏଛେନ୍ ଯାଉଛେଁ ଶାଗ୍କେ ଧରିକିନା। ତ ଏଛେନ୍ ମୁଇଁ ଖଟା ଲାଗି ସବଜି କାଟିକେ କହିଛେ, ତ ଏଛେନ୍ ମୁଇଁ କାଟ୍ମି ସେଟାକେ। ଟମାଟୋ ହେଇଛେ। ତ ଇଟା ହଉଛେ ଖଟାର ସାମାନ, ଯେନ୍ଟା କି ସାରୁ, ଅମୃତଭଣ୍ଡା, ବାଇଗଣ ଆଉ ଖଡ଼ା ଦିଆହେବା, ସେଟା ବାରିଆଡ଼ୁ ଅନା ହେବା। ତାର୍ ଆଗରୁ ଆମେ ଇଟା ଶିମ୍ବ କଟା ହେଇଛେ, ଇଟା ଗୁଟେ ରୋଷେଇ କରାହେବା, ଡାଏଲ୍, ଖଟା, ଶିମ୍ବ ଶାଗ୍, ଇଟା ସବୁ କରାହେବା। ତ ଏବେ ମୁଇଁ ଇଟାକେ କାଟ୍ମି। ମୁଇଁ ଆନସି ଖଡ଼ା। ଏଛେନ୍ ମୁଇଁ ଏଠି ସବୁ କାଟି ସାରଲି ସବଜି ମାନେ, ଆଉ ଶାଗ୍ ଏଖେନ୍ ଦି କହୁଛେ ମତେ ଶାଗ୍‌କେ ଧୁଇକେ, ତ ମୁଇଁ ତାକେ ଶାଗ୍‌କେ ଧୁଇକେ ନେମି। ତ ଏଟା ସବୁ ଧୁଇ ହେଇ ସାରଲା ପରେ ଦିଦି ତାକେ ରୋଷେଇ କରବା। ତାର ବାଦ୍ ଖାନା ପିନା। ଆଉ ତ ଏଟାକେ ମୁଇଁ ଧୁଇକି ନେମି। ତ ଇନେ ଶାଗ୍‌କେ ଧୁଇମା ଏଛେନ୍। ଇନେ ଶାଗ୍ ଧୁଆ ହେବା। ଶାଗ୍ ଏଛେନ୍ ମୁଇଁ ଧୁଇ ସାରିଥିଲି, ଏବେକା ଆମେ ଯିମା। ଏଛେନ୍‌କା ଏଟା ଦି ସବୁ ରୋଷେଇ କରବା।